ଆଜ୍ଞା ନମସ୍କାର। ଆଜ୍ଞା, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୁଇଁ ସତ୍ୟ ଦାସ, ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ସବସ୍କ୍ରାଇବ ଟିକେ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଆଜ୍ଞା, ଆଜି ଆପଣମାନଙ୍କୁ ମୁଇଁ କଲେଜ ଭିତରକେ ବୁଲେଇ ନେବି। କଲେଜର ବାହାର ତ ଆପଣ ଦେଖୁଛନ୍, କଲେଜର ବାହାର ରଙ୍ଗ ତ ଚକାଚକ ସବୁ କିଛି ଅଛେ। ତ କଲେଜ, ଗୋଟେ ନୂଆ କଲେଜଟେ ଯେତେବେଳେ ଆମର ଅଞ୍ଚଳରେ ଆମେ ଖୋଲିଲୁ, ସେତେବେଳେ 50 ବର୍ଷ ତଳର କଥା କହୁଛେ, ମୁଇଁ ସେତେବେଳେ ଛୋଟ ଥିଲି। ସେ ସମୟରେ ଯେତେବେଳେ କଲେଜଟେ ଖୋଲାଗଲା, ସେତେବେଳେ କଲେଜର ଚାହିଦା କେତେ କେତେ, ନାଁ ଲେଖାବାର ଲାଗି କେତେ କେତେ ଷ୍ଟୁଡେଣ୍ଟ ଆସିଲେ। ହେଲେ ସମସ୍ୟା ହେଲା କାଣା, କଲେଜରେ ସିଟ୍ ସଂଖ୍ୟା କମ୍ ଥିବା ଲାଗି ବହୁତ ପିଲା ନାଁ ବି ଲେଖି ନାଇଁ ପାରୁଥିଲେ। ତ ଏଇଟା ସବୁବେଳେ ପ୍ରିନ୍ସିପାଲଙ୍କର ମୁଡେ ଗୋଟେ ଚିନ୍ତା, ଅଞ୍ଚଳବାସୀଙ୍କର ମୁଡେ ଚିନ୍ତା ଯେ କଲେଜରେ ସିଟ୍ କେନ୍ତିକିରି ବଢାମା। ତ ଗୋଟେ ଆନୁଆଲ ଫଙ୍କସନ ଦିନ ଆମର ସେ ସମୟର ସୋନପୁର ଜିଲ୍ଲାର ଜଣେ ଏମଏଲଏ ଆଜ୍ଞା ଗେଷ୍ଟ ହେଇକିରି ଆସିଛନ୍, ଚିଫ ଗେଷ୍ଟ ହେଇକିରି ଆସିଛନ୍, ତାଙ୍କର ସାଙ୍ଗେ ପିଏ ବି ଅଛନ୍। ତ ଯେତେବେଳେ କଲେଜକେ ପହଞ୍ଚିଲେ, ତାଙ୍କୁ ସ୍ୱାଗତ ସମ୍ବର୍ଦ୍ଧନା ଦିଆଗଲା, ପ୍ରିନ୍ସିପାଲଙ୍କର କୁଠରୀକେ ନେଇକିରି ବସାଗଲା। ପ୍ରିନ୍ସିପାଲଙ୍କର ସାଙ୍ଗେ କଥୋପକଥନ ହେଲା ବେଳକେ ପ୍ରିନ୍ସିପାଲ ହାତ ଯୋଡ଼ିକିରି କହିଲେ, "ଯାହା ହଉ ସାର୍, ଆପଣ ଆସିଲେ କଲେଜକେ, ଆପଣଙ୍କର ପାଦ ଧୂଳି ଟିକେ ପଡଲା, ହେଥିଲାଗି କଲେଜଟା ଆଜି ଧନ୍ୟ ହେଇଯାଇଛେ ସାର୍। କିନ୍ତୁ ସବୁଥିରୁ ବଡ ସମସ୍ୟା ହଉଛେ ସାର୍ ଯେ ଆମର କଲେଜରେ ସିଟ୍ ସଂଖ୍ୟା ଟିକେ କମ୍। ସିଟ୍ ସଂଖ୍ୟା ବଢାବାର ଲାଗି ମୁଇଁ ଡିପିଏ ଅଫିସକେ ବାରମ୍ବାର ବାରମ୍ବାର ଦବଡ଼ି ଦବଡ଼ି କରି, ଦବଡ଼ି ଦବଡ଼ି କରି ଆଜ୍ଞା ହଇରାଣ ହେଇଯାଉଛେଁ, ସିଟ୍ ନାଇଁ ବଢବାର। ଯେଭେ ଗଲେ ହଁ କର୍ମା, ହଁ କର୍ମା ବୋଲଛନ୍, ନାଇଁ ହେବାର। ଦବଡ଼ି ଦବଡ଼ି କରି ମୋର ଚପଲ ଛିଡି ଗଲାନ ଆଜ୍ଞା, କଲେଜର ସିଟ୍ ନାଇଁ ବଢବାର।" ତାହେଲେ ସେନୁ ଏମଏଲଏ ଆଜ୍ଞା ବୋଲେ, "ହୟ ହୋ, ତମେ ଗୋଟେ କେନ୍ତା ପ୍ରିନ୍ସିପାଲ ହୋ? ତମକୁ ପ୍ରିନ୍ସିପାଲ କଲା କିଏ ହୋ? ସିଟ୍ ବଢବାର ଲାଗି ତୁମେ ଭୁବନେଶ୍ୱର ଡିପିଆଇ ଅଫିସକେ ଦବଡୁଛ, ଆଁ? ବରଣ୍ଡାରେ ହେତକି ଜାଗା ପଡିଛେ, 200-300 ଟଙ୍କା ଲେଖାନ୍ ଦେଲେ ଗୁଟେ ଗୁଟେ ଚୌକି ମିଲବା, ଘିନି ଆନ ଚୌକି, କେତେ ଟଙ୍କା ଦରକାର ମୁଇଁ ଦେବି, ଚୌକି ପକେଇ ଦିଅ, ସିଟ୍ ବଢେଇ ଦିଅ, ପିଲାଙ୍କର ନାଁ ଲେଖେଇ ଦିଅ। ଇଥିର୍ ଲାଗି ତୁମେ ଗୁଟେ ଫେର ଭୁବନେଶ୍ୱରକେ ଦବଡୁଛ ସିଟ୍ ବଢାବାର ଲାଗି, ମାଇ ପ୍ରିନ୍ସିପାଲ ନାଇଁନ। ଶୁଣ, ଇ ବର୍ଷ ମୁଇଁ ଟିକେ ଶୁନଲି, କଲେଜର ରେଜଲ୍ଟ ଟିକେ କାଣା ଖରାପ ହେଇଛେ, ଏଇଟା ପହଲା ରେଜଲ୍ଟ ବାହାରଲା ବୋଲିକି ମୁଇଁ ଶୁନଲି, ଟିକେ ରେଜଲ୍ଟ ଖରାପ ହେଇଛେ ବୋଲିକି ଶୁନଲି। କାଣା ସବୁ ପିଲାମାନଙ୍କର ରେଜଲ୍ଟ ଟିକେ ଏତେ ହାଲକା ହେଲା?" ପ୍ରିନ୍ସିପାଲ ବୋଇଲେ, "ଆଜ୍ଞା, ସବୁ ସବଜେକ୍ଟରେ ପିଲାମାନେ ଭଲ୍ ମାର୍କ ଆଣିଛନ୍ ସାର୍, ହେଲେ ସେ ଦେଖଲୁ ଯେ ଲାଷ୍ଟରେ ଏଗ୍ରିଗେଟ ଟିକେ ନାଇଁ ପୁରବାର, ଏଗ୍ରିଗେଟରେ କମି ଯାଇଛେ ଯେ ପିଲାମାନେ ହେଥିରେ ଟିକେ ଫେଲ ହେଇଯାଇଛନ୍।" ଆଁ? ହେଲେ ତୁମେ ମତେ ଆଗରୁ ନାଇଁ କହତ ନ କାଁ ହୋ? ଏଗ୍ରିଗେଟ ସବଜେକ୍ଟରେ ପିଲା ଫେଲ ହେଇଗଲେ, ଆଁ? ଶୁଣ, ଗୋଟେ କାମ କର, କିଏ ସେ ଏଗ୍ରିଗେଟ ପଢଉଛେ, କିଏ ସେ ଏଗ୍ରିଗେଟ ପଢଉଛେ, ତାହାକେ ଜଲଦି ଟ୍ରାନ୍ସଫର କରାମା। ଆର୍ ନୂଆ ଏଗ୍ରିଗେଟ ଲେକ୍ଚରରଟେ କେନ ଅଛେ ପତା ଲଗ, ତାହାକେ ଇନକେ ଜଲଦି ଆନମା। ଏଗ୍ରିଗେଟରେ ଫେଲ ହେଇଛନ୍ ଯେ ଏତକ ମତେ ନାଇଁ କହବାର, ଆଁ? What? What? ଆଜ୍ଞା, ଯେତେବେଲେ ଏମଏଲଏ ଆଜ୍ଞା ରାଗିଗଲେ, ଏମଏଲଏ ଆଜ୍ଞାଙ୍କର ରାଗକେ ଶାନ୍ତ କରବାର ଲାଗି ଚତୁରତାର ସହିତ ପ୍ରିନ୍ସିପାଲ ଆଜ୍ଞା ଚାହା ଟିକେ ଜଳଖିଆ ଟିକେ ମଗେଇଦେଲେ। ଚାହା ଜଳଖିଆ ଖାଇକିରି ଆଜ୍ଞା ଯେତେବେଳେ ଟିକେ ଶାନ୍ତ ହେଲେ, ସେତେବେଳେ ପ୍ରିନ୍ସିପାଲ ଆଜ୍ଞା ବୋଇଲେ, "ସାର୍, ଆମର ଗଭର୍ଣ୍ଣିଂ ବଡିର ମେମ୍ବର୍ସ ମାନେ ଆର୍ କିଛି ଅଭିଭାବକ ଚାହୁଁଛନ୍ ଆଉ ଗୋଟେ ସବଜେକ୍ଟ ଆମେ ଖୁଲମା, ସାରା ଲୁକେ ପଢବାର୍ ଲାଗି, ପିଲାମାନେ ପଢବାର୍ ଲାଗି ଚାହୁଁଛନ୍।" ଆଚ୍ଛା। ଆଉ ଗୋଟେ ସବଜେକ୍ଟ ଖୁଲମା। ଆଚ୍ଛା, କେନ୍ ସବଜେକ୍ଟ ଖୁଲମା? ବୋଇଲେ, ସାର୍, ପଲିଟିକାଲ ସାଇନ୍ସଟା ଆମେ ଛାଡି ଦେଇଥିଲୁ, ପଲିଟିକାଲ ସାଇନ୍ସ ସବଜେକ୍ଟଟା ଖୁଲମା। ରାଗିଗଲେ ମନ୍ତ୍ରୀ ଫେର, ବୋଇଲେ, "ହଏ ହୋ, ବାରମ୍ବାର ମୁଇଁ କହୁଛେ, ଏଇ ସାଇନ୍ସ ଆଡ଼କେ ତୁମେ ନାଇଁ ଯାଅ। ଆର୍ଟସ କଲେଜ ଗୁଟେକେ ସମ୍ଭଲେଇ ନାଇଁ ପାରବା, ଆର୍ଟସ ସବଜେକ୍ଟ ମାନଙ୍କୁ ସମ୍ଭଲେଇ ନାଇଁ ପାରବା ଯେ ପିଲା ଫେଲ ହଉଛନ୍, ଏଗ୍ରିଗେଟରେ ଫେଲ ହଉଛନ୍। ତୁମେ ଫେର ବୋଲୁଛ ପଲିଟିକାଲ ସାଇନ୍ସ ସବଜେକ୍ଟ ଖୁଲମା। ଥାଉ, ହେ ସାଇନ୍ସ ଫାଇନ୍ସ ନାଇଁ।" ଏଟା ଶୁନଲା ପରେ ପ୍ରିନ୍ସିପାଲ ସେ ଟିକେ ଗମ୍ଭୀର ହେଇଗଲେ, ସେ ବି ଆଉ କିଛି କହବାରେ ତାଙ୍କର ତାକତ ନାଇଁ ହେଲା। ବୋଇଲେ, "ଆଜ୍ଞା, ହଉ, ଇ ବାବଦରେ ପଛେ ଆଲୋଚନା କରମା ନ, ଯାଉ ଏହାରକା ପଡ଼ିଆ ଆଡ଼କେ ଯିମା, ଆର୍ ପଡ଼ିଆରେ କେତେ ବଢ଼ିଆ ଫୁଟବଲ ମ୍ୟାଚ୍ ଆରମ୍ଭ ହବା ଆଜ୍ଞା, ଆପଣ ଖାଲି ଉଦ୍ଘାଟନ ଟିକେ କରବେ, ଆପଣ ଆଜି ତ ଗେଷ୍ଟ ହେଇଛନ୍।" ହଁ, ଠିକ ଅଛି। ଗଲେ ପିଲାମାନଙ୍କର ସାଙ୍ଗେ, ସମକୋର ପ୍ଲେୟାର ମାନଙ୍କର ସାଙ୍ଗେ ସେ ଟିକେ ହ୍ୟାଣ୍ଡସେକ୍ କଲେ, ବୋଇଲେ, "ବଢ଼ିଆ, ବଢ଼ିଆ, ବଢ଼ିଆ ଖେଲବ, ହଁ, ଅଲ୍ the best." ଏସବୁ ୱିଶ କରି ସାରିଲା ପରେ ଆସିକିରି ବସଲେ, ହୁଇସିଲ ବାଜଲା। ରେଫରି ଯେତେବେଳେ ସିଗ୍ନାଲ ଦେଲେ, ହୁଇସିଲ ବଜେଇ ଦେଲେ, ମ୍ୟାଚ୍ ଆରମ୍ଭ ହେଇଗଲା। ତ ଫୁଟବଲ ମ୍ୟାଚ୍ ଦେଖିକିରି ଇଏ ଟିକେ ଦୁଃଖିତ ହେଇଗଲେ। ପିଏକେ ବୋଇଲେ, "ହୟ ହୋ ପିଏ, ଇଟା ଠିକ୍ ହଉଛେ କାଁ କହ ତ ତୁମେ ଦେଖ।" ଗୁଟେ ବଲକେ 22 ଜଣ ପ୍ଲେୟାର ଖେଲୁଛନ୍। ସେ ତାନୁ ଛଡ଼େଇ ନଉଛେ, ସେ ତାକେ ହପକେଇ ଦଉଛେ, ସେ ତାକେ ପେଲେଇ ଦଉଛେ। ଏଥିରେ ଗୁଟେ ହିଂସା ନାଇଁ ବଢ଼ବା? ଏକତା ନଷ୍ଟ ହଉଛେ କି ନି? ଦେଶରେ ଏକତା ଆଣବାର୍ ଲାଗି ହେଲେ ମୁଇଁ ଯେତେବେଳେ ମନ୍ତ୍ରୀ ହେବି, ଦେଖ, କିଛି ଦିନ ପରେ ମନ୍ତ୍ରିମଣ୍ଡଳ ପରିବର୍ତ୍ତନ ହେବାର ଅଛି। ମୁଇଁ କହିଛେ ଆମର ନେତାଙ୍କୁ ଯେ ମତେ ଯଦି ମନ୍ତ୍ରୀ ପଦ ଆପଣ ଦେବେ ଆଜ୍ଞା, ମତେ ଯୁବ ବ୍ୟାପାର ଆଉ କ୍ରୀଡ଼ା ମନ୍ତ୍ରୀ ପଦ ଦେବେ। ଦେଖବ, ମୁଇଁ ଯଦି ସେ କ୍ରୀଡ଼ା ମନ୍ତ୍ରୀ ଆର୍ ଯୁବ ବ୍ୟାପାରର ମନ୍ତ୍ରୀ ହେଲି ନାଇଁ, ନିୟମରେ ପରିବର୍ତ୍ତନ କରିଦେବି, ପୁରାପୁରି ପରିବର୍ତ୍ତନ କରିଦେବି। 22ଟା ପ୍ଲେୟାରକେ 22ଟା ଫୁଟବଲ ଯୋଗେଇ ଦେବି। ସବୁ ପ୍ଲେୟାର ମାନେ ଯେ ଯାର ବଲକେ ଖେଲୁଥିବେ, କେହି କାହାକେ ହପକା ହପକି ପେଲା ପେଲି ନାଇଁ ଚାଲେ। ଯାର ବଲକେ ସେ ଧରିକିରି ଖେଲୁଥିବେ। ଇଟା ଗୁଟେ କାଣା ହୋ, ସେ ତାହାକେ ପେଲେଇ ଦଉଛେ, ସେ ତାହାକେ ତାନୁ ସେ ବଲ ଛଡ଼େଇ ନଉଛେ। ଗୁଟେ ବଲରେ ଆମେ ଖେଲମା? ଆମେ ଏ ଦରିଦ୍ର? 22ଟା ପ୍ଲେୟାରକେ 22ଟା ବଲ ଦିଆଯିବା, ଫୁଟବଲ ଖେଲବେ, ଯାହାର ବଲକେ ସେ ଖେଲୁଥିବେ।